So, hello everyone, welcome back ମୋର ଆଉ ଗୁଟେ ଭ୍ଲଗ୍ କେ। ତ କେନ୍‌କେ ଯାଉଛୁ ଆମେ? ଟିଲାଗଡ଼। ତ ଆମର ଏଟା ଦେଖି ପାରୁଥିବ, ଏଟା ଜୁତା ଜୁତି ବି ଆରମ୍ଭ ହେଇଗଲାନ। ତ ଏଇଟା ମୁଗ୍ ବିରି ମାନେ ଟିକେ ଇଏ ବୁନା ଫୁନା କରିବେ, କୁକୁରା ମାନେ ଟିକେ ହଗି ହୁଗା ଦଉଛନ୍, ଟିକେ ପ୍ରୋଟିନ୍ ମାନେ ଡୁଲିକେ ଟିକେ ସାର୍ ଟିକେ ବିଛୁଛନ୍। ତ ମୁଇଁ ଏଖା ଲଗେଇଛେଁ। ଇଟା ଦେଖ, ଆଜି ଜୁତା ହେଇଛେ, ରାସ୍ତା ହେଇଗଲାନ। ମୁଇଁ ଏଖା ରାସ୍ତା କରିଛେଁ ହୋ। ଆଉ କାଲକେ ତ ପୁରା ଏଟା ଖତରନାକ ରାସ୍ତା ହେଇଯିବା, ପିଚୁ ବନେଇଦେବା। ଦେଖ, ଆଜି ହିଁ ଜୁତା ହେଇଛେ ଏଇଟା। କୋକୋ ମାନେ ଚରୁଛନ୍, କୋକୋ ପାନା। ଆମେ ଟ୍ରାକ୍ଟର ଘିନଲୁ, ତ ସେଥିର୍ ଲାଗି ଟିକେ ଡିଜେଲ ଆନି ଯିମା। ଦେଖ, ଆମର ୟାମାହା ଡିଜେଲ ଟିକେ ସରିଗଲାନ ଜୁତି ଜୁତି ତ। ଏକ୍ଚୁଆଲି ଆମର୍ ଗାଡ଼ି ନାଇଁ ସେ, ଏଇଟା ଆମର୍ ସାଇବୁଆ ଘରକଟା ଗୁଟେ ଘିନିଛନ୍ ସେକେଣ୍ଡ ହ୍ୟାଣ୍ଡ ଗାଡ଼ି। କେତେ ଟଙ୍କାରେ? 360। ତ ପହଲା ଯିମା ଜେଜୁରୀ। କାଁ କରି ବଏଲେ, ଏଇଟା ଦଦାଟା ଟିକେ ଗୁରସ୍ ବାଲା ତ, ଟିକେ ଗୁରସ୍ ଆନମୁ କେରେ? ତ ପନିର ଦେମା, ମାନେ ଧରି ଦେସି। ଚାଲ, ପହଲା ଜେଜୁରୀ, ତାପରେ ଯିମା ଟିଲାଗଡ଼। ଦେଖ, କପା ପୁଟ୍ ମାନେ ଏଇଟା କପା ଲାଗି ପୁଟ୍ କରାହେଇଛେ। ତ କପା ଚାଷ୍ ବି କରାହେସି ତ ଆମର୍ ଆଡ଼େ। ଆଉ କିଛି ରାସ୍ତାଟା ଇ ପ୍ରକାର ଅଛେ। ଯିବା ଖାଲ୍ ହେଲା। Oh my God, oh my God! ଆଉ ଇଆଡ଼େ ଅଧା ନୁହେଁ ଜୁତା, ଏଇଟା ଧାନ ଚାଷ୍ ମାନେ କରାହବା। ଆସି ଗଲୁ ମଶାନ ଘାଟ। अबे साले। ମଶାନ ଘାଟ, ତାପରେ ଯିମା ଦେଜୁରୀ। ଦେଖ, ଏଟା ଦିଶୁଛେ ଘର୍ ମାନେ। ତ ଇହାଦେ ଏଣ୍ଟ୍ରି କର୍ମା। ତ ଫାଇନାଲି ଦେଖି ପାରୁଥିବ, ସେ ଗାଁକେ ଆସିଗଲୁନ। ଆର୍ ତାର୍ ଦଦା ନୁହେଁ ଆସେ ହଗରୁ, କେନ ହଗୁଥିବା ବି, ହଗରୁଟା କି। ତ ଇ କଥା ହଉଛେ ଫୋନରେ କାର୍ ସାଙ୍ଗେ, ଆଉ ବାଇକ୍ ଉପରେ ବସିଛେ ଦେଖ ନ। ତ ତୁଲସୀ ଗଛ ତମେ ନି ଦେଖିଥିବ, ଦେଖ। ଆଉ ପାରି ଦେଖାମି କେ ଦେଖ। ତ ଟିକେ ୱେଟ୍ କର୍ମା। ପନିର ଦେଇଦିଆ କରି ଆଲୁ। ଆଉ ଇହାଦେ ଯାଉଛୁ ଟିଲାଗଡ଼। ଡିଜେ ଲାଗୁ, ଡିଜେ ବଜାମା। ତ ଚାଲ ଯିମା ସେନକେ। ଟିଲାଗଡ଼ ଗଲେ ଦେଖୁଛେ ତମକୁ। ଓ ତ ଆସିଗଲୁ ପେଟ୍ରୋଲ ପମ୍ପ। ତ କାଣା କିନଲୁ ଦେଖ। ତ 3000 ଟଙ୍କାର ପେଟ୍ରୋଲ ନେମୁ ବୋଲେ ନ ଫୁଲ୍ ହେବା ବି ଲାଗୁଛେ। ତ ଚାଲ, ଭ୍ଲଗରେ ଲାଗି ରହ। ତାପରେ ନାସ୍ତା କରବାର୍ ଲାଗି ଅଟକିସୁଁ। ତ ରାଉ ହୋଟେଲ, ରାଉ, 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 ରାଉ। ଆଉ ହୋଟେଲ ବାଲା ଆମର୍ ଗାଁ ପାଖରେ, ଆଉ ମତେ ଚିହ୍ନିଛିନ୍ କେ ଜାନେ, ଇଟାକେ ଚିହ୍ନିଛି। ବାକି ଚିହ୍ନୁ କି ନି ଚିହ୍ନୁ, ଖାଉ ତ ପହଲା। ଦେଖ, ଆମର୍ ଟିଲାଗଡ଼ ରାସ୍ତା କେନ୍ତା ପୁରା ଚକାଚକ୍। ସରଲି ଓଦା ଟିକେ। ମା। ଏବେ ନୂଆ ନୂଆ ବନିଛେ ନା। ଆଗ ଟିକେ ଖାଲ୍ ଟିକେ ଥିଲା, ଏବେ ପୁରା ଚକାଚକ୍ ବନେଇ ଦେଇଛନ୍ ଆମର୍ ଟିଲାଗଡ଼ ରାସ୍ତା, ମାନେ ଟିଲାଗଡ଼। ତ ଗାଡ଼ିଟା ଜୁତୁଥିଲେ ଆଉ ଇହାଦେ ଗାଡ଼ି ଠିଆ କରାହେଇଛେ। ତ ତେଲ୍ ଟିକେ ଭରା ଚାଲିଛେ, ତ ସବୁ ତେଲ୍ ଭରବାର୍କେ ପଡ଼ବା, ନହେଲେ ଅଧା ବାଟେ ସରଗଟି ଗଲେ କିଏ ପାରେ ବୁଆ। ତ ଏବେ ପହଞ୍ଚି ଗଲୁ ନା ଆମେ ଘର୍। ତ ଚାଲ, ଫେର୍ ମିଲମା ଆଉ ଗୁଟେ ଭ୍ଲଗରେ। ବାଏ।